ହ୍ୟାଲୋ, ହାଏ, ନମସ୍କାର। ମୁଇଁ ଆପଣଙ୍କର ଆକାଶ ଅକି ଆଣ୍ଡ ଇଟା ଗୁଟେ ବହୁତ, ମୁଇଁ ଭାବୁଥିଲି, ମୋର ଗୁଟେ ଲାଇଫ୍ରେ ଡ୍ରିମ୍ ଥିଲା, ଯେନ୍ତିକି ମ୍ୟୁଜିକ୍ ତ ହେନ୍ତି ମୂଲରୁ ମ୍ୟୁଜିକ୍ ହେ, ସେଥିର୍ଲାଗି ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ ଅକି ମ୍ୟୁଜିକ୍ ୱାର୍ଲଡ। ବଟ୍ ମୁଇଁ ଚାହୁଁଥିଲି ଯେ ଆମର୍ କମ୍ ସେ କମ୍ ଓଡ଼ିଶାର ହାଲଚାଲ ଟିକେ ଜାନମା ସବୁଆଡ଼େ, ଯେହେତୁ ମୁଇଁ ସବୁବେଳେ ଟ୍ରାଭେଲ୍ କରୁଛେଁ, ବିଭିନ୍ନ ପ୍ରକାରକେ ଯାଉଛେଁ, ମାନେ ସୁଟିଂ ଫୁଟିଂ ଯାଉଛେଁ, ଆଉ ବହୁତ ସାରା ଆଡ଼େ ରେକର୍ଡ଼ିଙ୍ଗସ୍ ମାନେ ବି ରହୁଛେ, ପ୍ରୋଗ୍ରାମ୍ ମାନେ ରହୁଛେ, ସବୁ ଏରିଆ ବୁଲୁଛେଁ ଓଡ଼ିଶା ସାରା। ତ ମୁଇଁ ଚାହିଁଲି ଯେ ଆଟଲିଷ୍ଟ ଗୁଟେ ନୂଆ ଚ୍ୟାନେଲ୍ରେ ଖୋଜ୍ମା, ନୂଆ ଚ୍ୟାନେଲ୍ରେ ଖୋଲ୍ମା, ଆଉ ଆଜି ପିଢ଼ି ଯେନ୍ତା ଗୁଟେ ସବୁବେଳେ ନୂଆ ବ୍ଲଗିଂ ମାନେ ଚାହେଁସି, ସେନ୍ତେ ଯେନ୍ ଯେନ୍ ଏରିଆ ମାନେ ମୁଇଁ ଯାଉଛେଁ, ସେ ଏରିଆର ସ୍ପେଶାଲିଟି କାଣା, ଖାଇବାର୍ ନେ, ଦେଖବାର୍ ନେ, ସବୁ ଜିନିଷକେ ନେଇକିନା ଆମର ଓଡ଼ିଶାର ହାଲଚାଲ ଟିକେ ବୁଝମା, କେନ୍ତା କାଣା। ଖାଲି ଖାନା ପିନା ବୋଲି ନୁହେଁ, କେନେ କାଣା ହେଲା, ମାନେ ସୁଖ ଦୁଃଖ ବି ଦେଖମା, ଲୋକମାନଙ୍କର କେନ୍ତା ଓଡ଼ିଶାର ହାଲଚାଲ କାଣା ଅଛେ ଜାନମା। ସେଥିର୍ଲାଗି ଆମର ୟୁଟ୍ୟୁବ୍ ନାଁ ହଉଛେ ଓଡ଼ିଶା ହାଲଚାଲ। ତ ବହୁତ ସାରା ବ୍ଲଗିଂ ଦେଖବାର୍ ଲାଗି, ନୂଆ ନୂଆ ଏରିଆ ଜାନବାର୍ ଲାଗି, ଲୋକମାନଙ୍କର ମଦତ କରବାର୍ ଲାଗି, ତାଙ୍କର କାଣା ସୁବିଧା ଅସୁବିଧା ଜାନବାର୍ ଲାଗି, ଓଡ଼ିଶାର ହାଲଚାଲ କାଣା ଅଛେ ସେ ବିଷୟରେ ଜାନବାର୍ ଲାଗି ଆପଣଙ୍କର ଲାଗି ନୂଆ ନେଇକିନା ଆସିଛେଁ, ଯାହାର ନାଁ ହଉଛେ ଓଡ଼ିଶା ହାଲଚାଲ ୟୁଟ୍ୟୁବ୍ ଚ୍ୟାନେଲ୍। ପ୍ଲିଜ୍ ସବସ୍କ୍ରାଇବ୍ ବି କରିଥାଉନ୍। ଆଗକେ ଆଗକେ ଓଡ଼ିଶା ସାରାର ଯେତ୍କି ସାରା ଡିଷ୍ଟ୍ରିକ୍ଟ, ଯେତ୍କି ସାରା ବ୍ଲକ୍, ଯେତ୍କି ଛୋଟ ଛୋଟ ଗାଁନୁ ନେଇକିନା ସହର ତକ୍ ସବୁ ଜିନିଷ ଆପଣମାନେ ଏଥିରେ ଦେଖବାର୍ ଲାଗି ପାଇବେ ଆଉ ବହୁତ ବଢ଼ିଆ ଲାଗ୍ବା। ଆଉ ଆଗକେ ବହୁତ କଥା ମାନେ ଅଛେ। ଫିଲହାଲ ତ ଗୁଟେ ବହୁତ ସୁନ୍ଦର ସବସ୍କ୍ରାଇବ୍ ଟେ କରିଥାଉନ୍ ଆଣ୍ଡ ବେଲ୍ ବଟନ୍କେ ଅଲ୍କେ ଜାକବାର୍ ଲାଗି ନି ଭୁଲବେ, ଯେନ୍ତିକି ବଢ଼ିଆ ବଢ଼ିଆ ସୁନ୍ଦର ସୁନ୍ଦର ଜାଗା ମାନେ, ଦେଖ ପୁରା ଇଟା ଯେନ୍ ମାନେ ଲୁକି ଯାଉଛେ, ଗୁଟେ ଗାଁର ଏରିଆ ମାନେ କେନ୍ତା ବଢ଼ିଆ ଲାଗ୍ସି, ସେନ୍ତେ ଏରିଆ। ଆଜ୍ ମୁଇଁ ଆସିଛେ ଝାରସୁଗୁଡ଼ାର ଗୁଟେ ଭିତର ଜାଗା ଗୁଟେକେ, ନା ପଛେ ଇଏ କହେମି, ଯେହେତୁ ବହୁତ ସାରା ବ୍ଲଗିଂ ଅଛେ। ଆଉ ଓଡ଼ିଶାର ହାଲଚାଲ ବୁଝବାର୍ ଲାଗି ଇ ଚ୍ୟାନେଲ୍ ହେ, ଇଟା ନାଁ ହଉଛେ ଓଡ଼ିଶା ହାଲଚାଲ। ତ ସେଥିର୍ଲାଗି କହିକିନା ଜଲ୍ଦି ସେ ସବସ୍କ୍ରାଇବ୍ ଟେ କରିଥାଉନ୍, ବହୁତ ସାରା ଏତ୍କେ ଭିଡ଼ିଓ ମାନେ ଆପଣମାନେ ଦେଖବାର୍ ଲାଗି ପାଇବେ। Thank you, love you.